ସବୁବେଲେ ମ୍ୟାନୁଆଲ ଫୋଲ୍ଡ କରବାର୍ ପଡ଼ବା ଇଟା। ଯେନ୍ଟା କି ଆପଣମାନକୁ ଇଟା ବେସ୍ ମଡେଲ ହେ, ସେଥିର୍ ଲାଗି ଇନ ମ୍ୟାନୁଆଲ ହିଁ ସବୁ କରବାର୍ ପଡ଼ବା। ଆଉ ଇଣ୍ଟେରିୟର ଏନ୍ତେ କିଛି ଅଛେ, ଦେଖୁନ୍ ଇଣ୍ଟେରିୟରଟା। ଇଟା ମିଲିଯିବା ଆପଣଙ୍କୁ, ଚାରଟା ପାୱାର ୱିଣ୍ଡୋ ମିଲିଯିବା ଇନା। ଜୁହାର, ଜୟ ମା ସମଲେଇ, ମୁଇଁ ବବଲୁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ। ଆଉ ଆପଣମାନଙ୍କର ଡିମାଣ୍ଡ ଆଉ କମେଣ୍ଟ ବହୁତ ସାରା ଥିଲା କି ଆମକେ ବଲେନୋର ଗୁଟେ ଭିଡିଓଟେ ଆନୁନ୍ ବୋଲିକିରି। ଆଉ ବଲେନୋ ହେଲା ପୁରା ପ୍ରିମିୟମ ହ୍ୟାଚବ୍ୟାକରେ ଯାଏସି ସେଟା, ଆଉ ଆମର୍ ନେକ୍ସାରେ ଆଏସି। ତ ଚାଲୁନ୍ ଆମେ ବଲେନୋର ପୁରା ବେସ୍ ଭେରିଏଣ୍ଟ ଦେଖମା, ଯେନ୍ଟା କି ଆମେ ସିଗମା କହେସୁଁ। ଆଉ ତାର୍ ପୁରା ଫୁଲ୍ ରିଭ୍ୟୁ ଆପଣମାନକୁ ଦେମି ମୁଇଁ। ଆଉ ଇତାର ପ୍ରାଇସ୍ ଫ୍ରାଇସ୍ କାଣା ଅଛେ, ଇ ମାସର ଅଫର୍ କାଣା ଅଛେ, ଆପଣମାନକୁ ପୁରା ଟୋଟାଲ ବତାମି ମୁଇଁ ଆପଣମାନକେ। ଆଉ ଆପଣମାନେ ପୁରା ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଦେଖଲା ପରେ ନିଶ୍ଚୟ ଆପଣମାନେ ପୁରା ଡିଟେଲ୍ସ ଜାନି ପାରବେ। ତ ଚାଲୁନ୍ ଆମେ ଭିଡିଓକେ ଷ୍ଟାର୍ଟ କର୍ମା। ତ ମୋର୍ ସାମନାରେ ଅଛେ ଏଟା ବଲେନୋ। ବଲେନୋର ଏଟା ପୁରା ବେସ୍ ମଡେଲ ହେ, ଯେନ୍ଟା କି ଆମେ ସିଗମା କହେସୁଁ। ଆଉ ସିଗମା ଏଟା ଆମେ ଦେଖମା ପୁରା ଫ୍ରଣ୍ଟରେ ଏନ୍ତେ ଅଛେ କିଛି, ଆଉ ଆପଣମାନକୁ ପୁରା କ୍ଲିୟରଲି ଦେଖା ଯାଉଥିବା। ଆଉ କାଣା କହେମି ମୁଇଁ, ଚଲୁନ୍ ଆପଣମାନକୁ ପୁରା ଫିଚର୍ସରେ ହଉ ମୁଇଁ ଷ୍ଟାର୍ଟ କରମି, ଯେନ୍ଟା କି ଫ୍ରଣ୍ଟର ଡିଜାଇନ ଦେଖୁନ୍ କେତେ ପୁରା ପ୍ରିମିୟମ ଲାଗୁଛେ। ବଲେନୋ ତ ପ୍ରିମିୟମ ଗାଡ଼ି ହି ହେ, ତ ଆପଣଙ୍କୁ ପୁରା ପ୍ରିମିୟମ ହିଁ ଲାଗ୍ବା। ତ ଦେଖମା, ଯଦି ଫ୍ରଣ୍ଟକେ ଦେଖମା ବେଲେ ଆପଣଙ୍କୁ ନେକ୍ସା ଗ୍ରିଲ୍ ମିଲିଯିବା। ଦେଖୁନ୍, ବ୍ଲାକ୍ କଲର ଅଛେ। ଇନ ଆପଣଙ୍କୁ ଲୋଗୋ ମିଲିଯିବା ନେକ୍ସାର। ତାପରେ ଇନ ଆପଣମାନକୁ ପ୍ରୋଜେକ୍ଟର ହେଡଲାଇଟ୍ ମିଲବା, ଲେକିନ୍ ଇଟା ହେଲୋଜିନ୍ ହେ। ତ ଇଟା ଏନ୍ତେ ହିଁ ଅଛେ ଫ୍ରଣ୍ଟରେ ଦେଖୁନ୍। ଆଉ ଏଥିରେ ଆମେ ଯଦି ଚାହେମା ବେଲେ ଅପସନାଲ ଅଛେ ଆମର ଯେନ୍ଟା ଫଗ୍ ଲ୍ୟାମ୍ପ ଲଗେଇ ପାରମା ଇନ। LED fog lamp ଆପଣମାନକୁ ଏସେସରିଜ ମିଲିଯିବା। ତ ଏଇଟା ହେଲା ତାର ଫ୍ରଣ୍ଟଟା, ଦେଖୁନ୍ ଏନ୍ତି ଅଛେ କିଛି। ତ ବଲେନୋରେ ଆପଣମାନକୁ 1.2 ଲିଟର ଇଞ୍ଜିନ୍ ମିଲିଯିବା, ଯେନ୍ଟା କି 4 ସିଲିଣ୍ଡର ଇଞ୍ଜିନ୍ ଆସେ ଇତାର ଭିତରେ। ଆଉ ଆମେ ଯଦି ସାଇଡ୍ ଆଡ଼େ ଯିମା ବେଲେ ଆପଣମାନକୁ କିଛି ଇନ ଆପଣଙ୍କୁ ସାଇଡ୍ ଇଣ୍ଡିକେଟର ମିଲିଯିବା। ଆଉ ଇତାର ଆପଣମାନକୁ 15 ଇଞ୍ଚର ଇତାର ଟାୟାର ସାଇଜ୍ ମିଲବା। ଦେଖୁନ୍ ଇତାର ଟାୟାର, ଦେଖୁନ୍, 185/65 R15, ମାନେ 15 ଇଞ୍ଚର ଆପଣଙ୍କୁ ଟାୟାର ସାଇଜ୍ ମିଲିଯିବା। ଏଇଟା ତାର ରିମ୍ ହେଲା। ଇତାର ଉପରେ ଆପଣମାନକୁ ଯଦି ଚାହିଁବେ ଅପସନାଲରେ ଆପଣମାନେ ଏଲୟ ହ୍ୱିଲ୍ ଲଗେଇ ପାରବେ, ନହେଲେ ତାର ହ୍ୱିଲ୍ କ୍ୟାପ୍ ଲଗେଇ କରି ବି ଆପଣମାନେ ଚଲେଇ ପାରବେ। ତ ଏଇଟା ହେଲା ସାଇଡ୍ ପ୍ରୋଫାଇଲ୍। ଦେଖୁନ୍, ସାଇଡ୍ ଆଣୁ ଏନ୍ତେ କିଛି ଦିଶବା। ଆଉ ଇନୁ ଆମେ ଯଦି ଏସେସରିଜ ଲଗାମା, ଯେନ୍ତା କି, ଯଦି ଫ୍ରଣ୍ଟ ମିରର ଦେଖମା ବେଲେ ଏଇଟା ଦେଖୁନ୍, ଏତାର ଫ୍ରଣ୍ଟରେ ଆପଣମାନଙ୍କୁ ଏଇଟା ଫୋଲ୍ଡେବଲ୍, ମ୍ୟାନୁଆଲ ଫୋଲ୍ଡ କରବାର ପଡ଼ବା ଏଇଟା। ଆଉ ତାର ମିରରକେ ଏନ୍ତେ ହିଁ ଆଡଜଷ୍ଟ କରବାର ପଡ଼ବା ହାତେ ହିଁ, ଯେନ୍ଟା କି ଆପଣମାନଙ୍କୁ ଏଇଟା ବେସ୍ ମଡେଲ ହେ, ସେଥିର୍ ଲାଗି ଇନ ମ୍ୟାନୁଆଲ ହିଁ ସବୁ କରବାର ପଡ଼ବା। ଏଇଟା ଦେଖୁନ୍, ତାର ହ୍ୟାଣ୍ଡେଲ ଏଇଟା ପୁରା ବ୍ଲାକ୍ କଲର ଦେଇଛେ। ଆଉ ଇଣ୍ଟେରିୟର ଏନ୍ତେ କିଛି ଅଛେ, ଦେଖୁନ୍ ଇଣ୍ଟେରିୟରଟା। ଆଉ ଇଣ୍ଟେରିୟର ଯାଇକିରି ବି ମୁଇଁ ଆପଣମାନଙ୍କୁ ଦେଖାମି କାଣା କାଣା ଦଉଛେ ଏଟା। ତ ଦେଖୁନ୍, ଏଟା ମିଲିଯିବା ଆପଣଙ୍କୁ, ଚାରଟା ପାୱାର ୱିଣ୍ଡୋ ମିଲିଯିବା। ଇନା ଅଟୋ ପିଞ୍ଚ ଆପଣମାନଙ୍କୁ ଡାଉନ୍ ହେଇଯିବା, ଯେନ୍ଟା କି ଆମେ ଇଗ୍ନିସନ୍ ଯଦି ଅନ୍ କରିଦେମା, ଥରେ ଯଦି ଆମେ ଦବେଇ ଦେଲା ବେଲେ ଅଫ୍ ହେଇଗଲା। ଡାଉନ୍ ଅଫ୍ର ଦେଇଛେ ୱାନ୍ ଟଚ୍। ତ ଏଇଟା ହିଁ ହେ। ତାପରେ ଆମେ ଚଲୁନ୍, ଆମେ ଏଣ୍ଟ୍ରି କରିଦେମା ଭିତରକେ। ଭିତରକେ ଏଣ୍ଟ୍ରି କଲା ପରେ ଏନ୍ତି କିଛି ଅଛି, ଦେଖୁନ୍। ଏଟା ଆପଣମାନଙ୍କୁ ଦଉଛେ, ଏଟା ବ୍ଲାକ୍ କଲର ଦଉଛେ ଏଟା। ଆଉ ଏଟା ଆପଣମାନଙ୍କୁ ଦେଖୁନ୍, ପୁରା ଏଟା ହେଲା ତାର ଷ୍ଟେରିଂ, ଏଟା ହେଲା ଷ୍ଟେରିଂ ହେଇଗଲା। ଏଟା ଆପଣମାନଙ୍କ ରାଇଟ୍ ସାଇଡ୍ରେ ଏଟା ଦଉଛେ ସବୁ ବଲ୍ବ, ମାନେ ହେଡଲ୍ୟାମ୍ପ ଦଉଛେ ଏଟା। ଏଟା ଅଫ୍ ହେ। ଏଟା ଆପଣମାନଙ୍କୁ ଏସିର ଦଉଛେ ତାର ଫ୍ୟାନ୍ ମାନେ। ତାପରେ ଆମେ ମିଟର ଦେଖିଦେମା। ଏଟା ହେଲା ମିଟର ତାର, ଦେଖୁନ୍, MID। ତ ଏଇଟା ହେଲା MID ତାର, ଦେଖୁନ୍, ଏନ୍ତେ କିଛି ଅଛେ। ଇନ ଆପଣମାନଙ୍କୁ କିଲୋମିଟର କେତେ ରେଞ୍ଜ କାଣା ଏଇଟା ମାନେ ସବୁ କେତେ ନମ୍ବର ଗିୟର ଅଛେ, ଫୁଏଲ ଇନ ବତାସି, ଆପଣମାନଙ୍କୁ ବତାବା ସେଟା। ଆଉ ଲେଫ୍ଟ ସାଇଡ୍ଟା ଆପଣମାନଙ୍କୁ ଏଇଟା ୱାଇପର ଦେଇଛେ, ଦେଖୁନ୍, ୱାଇପର ଏଇଟା ଦେଇଛେ। ଆଉ ଏଇଟା ଆପଣମାନଙ୍କୁ ଇଣ୍ଡିକେଟର ଦେଇଛେ, ଲେଫ୍ଟ ରାଇଟ୍ ଆପଣମାନଙ୍କୁ ଇଣ୍ଡିକେଟର ସିମ୍ବଲ ଦେଇ ଦଉଛେ, ଦେଖୁନ୍। ଆଉ ଯେହେତୁ ଏଇଟା ବେସ୍ ମଡେଲ ହେ, ତ ଇନ ଆପଣମାନଙ୍କୁ ଡିସପ୍ଲେ ଲଗାବାର ପଡ଼ବା। ମୁଇଁ ଏସିକେ ଅଫ୍ କରିଦଉଛେ। ତ ଏଇଟା ଯେହେତୁ ବେସ୍ ମଡେଲ ହେ, ଇନ ପୁରା ଖାଲି ଅଛେ, ବେସ୍ ମଡେଲରେ କିଛି ନା ଆସେ, ଇନ ଆପଣମାନଙ୍କୁ ଲଗାବାର ପଡ଼ବା। ଇନ ଫୋର୍ ଇଣ୍ଡିକେଟର ଦେଇ ଦଉଛେ, ଦେଖୁନ୍। ଏଇଟା ଏସିର କଣ୍ଟ୍ରୋଲ ହେ। ଆଉ ଏଇଟା ତାର ଏସି କଣ୍ଟ୍ରୋଲ, ଯେନ୍ଟା କି ଆପଣମାନଙ୍କୁ ଏଇଟା ଫ୍ୟାନ୍ର ଦେଇଛେ। ଏଇଟା ଆପଣମାନଙ୍କୁ ଲୋ ହାଇ ଦେଇଛେ ଇନ, ଯେତ୍କି ହିସାବେ ଇଆଟା ଏୟାରର ଦେଇଛେ। ଏଇଟା ଏସି ଦେଇଛେ, ଏଇଟା ଅଫ୍, ଅଟୋ କ୍ଲାଇମେଟ୍ ଏସି ଏଇଟା ଅଛେ, ଯେନ୍ଟା କି ଆପଣମାନଙ୍କୁ ଯଦି ଇ ସେଗମେଣ୍ଟରେ ଯିବେ, ଅଟୋ କ୍ଲାଇମେଟ୍ ଏସି ସବୁଥିରୁ ବେଷ୍ଟ ହେ, ଯେନ୍ଟା କି ତ ଏବେର ଫିଚର୍ସ ଯଦି ଦେଖମା ବେଲେ ଅଟୋ କ୍ଲାଇମେଟ ଏସି ସବୁଥିରୁ ବେଷ୍ଟ ଫିଚର ହେ, ଯେନ୍ଥିରେ ଆପଣମାନେ ଯଦି ଆପଣମାନଙ୍କର କେବିନ ଯଦି ମାନେ ଯେନ୍ ହିସାବେ ସେ ଅଛେ, ଯେତ୍କି ଡିଗ୍ରୀରେ ଅଛେ, ତ ଆମେ ଯଦି ଅଟୋ କ୍ଲାଇମେଟ ଏସି ଦବେଇ ଦମା ବେଲେ ଆପଣମାନଙ୍କର ହିସାବରେ ସେଟା ଅଟୋମେଟିକ ସେ ପୁରା କୁଲ କରିଦେବା। କୁଲ ହେଲା ପରେ ଅଟୋମେଟିକ ତାର ରେଞ୍ଜକେ ପଲେଇ ଆଇବା ସେ। ହେଟା ହେଲା ଅଟୋ କ୍ଲାଇମେଟ ଏସି। ତ ରେୟାର ଏସି ତାର ଦରକାର ବି ନାଇଁନ, ଯେହେତୁ ଗାଡ଼ି ଛୋଟ ଅଛେ। ତ ଆମକେ ଅଟୋ କ୍ଲାଇମେଟ ଏସି ହିଁ ବେଷ୍ଟ ଅଛେ ଦେଖମା ବେଲେ। ତ ଏଇଟା ଗୋଟେ ଫିଚର୍ସ ଦେଇଛେ, ଦେଖୁନ୍, ଏଇଟା ଅଟୋ ମ୍ୟାନୁଆଲ ଡିମିଂ ଏଇଟା, ଯେନ୍ଟା କି ଆପଣମାନେ ନାଇଟ୍ରେ ଯଦି ଗାଡ଼ି ଡ୍ରାଇଭ୍ କରୁଛନ୍ ବେଲେ ପଛର ଲାଇଟ୍ ଯେନ୍ ମାରସନ୍, ମାନେ ପଛୁ ଗାଡ଼ି ଯଦି ରିୟରରେ ଗାଡ଼ି ଆସୁଛେ ବେଲେ ସେ ଯେତେବେଲେ ଲାଇଟ୍ ମାରସି ବେଲେ ଏଇଟା କନଜ୍ୟୁମ କରବାର ତାର ରହେସି, ରିଫ୍ଲେକ୍ଟ କରସି ଆଖିକେ, ତ ଏଇଟା କନଜ୍ୟୁମ କରି ପକାସି ନାଇଟ୍। ଏଇଟା ହେଲା ଆପଣମାନଙ୍କର ଗିୟର, ଯେନ୍ଟା କି 5 ସ୍ପିଡ୍ ଅଛେ ଏଇଟା। ଆର୍ ଇଟା ରିଭର୍ସ ହେଲା 1, 2, 3, 4, 5। ତାପରେ ଏଇଟା ଏନ୍ତେ କିଛି ଅଛେ ଫ୍ରଣ୍ଟରେ। ଆଉ ଯଦି ସ୍ପେସ୍ର କଥା ନେମା ବେଲେ ଆମେ ଦେଖୁନ୍, ସ୍ପେସ୍ ବହୁତ ସାରା ଅଛେ, ଆଗକେ ମୁଇଁ ଆରାମସେ ଯାଇ ପାରମି। ଏଟା ଆଗକେ ପଛକେ ହେଇପାରବା ସିଟ୍ଟା ମୋର୍। ଆଉ ଏଇଟା ଆପଣ ରିକ୍ଲାଇନ୍ ବି ହେଇପାରବା ପଛକେ। ତ ଆମେ ଫ୍ରଣ୍ଟ ଦେଖିଦେଲା, ଏବେ ରିୟର ଦେଖମା। ରିୟରକେ ଯାଇକିରି ଆମେ ବସିକିରି ଦେଖମା କେନ୍ତା ଅଛେ ଯେ। ଦେଖୁନ୍, ଏଟା ମୁଇଁ ବସଲି, ମୋର୍ ଲେଗ୍ ରୁମ୍ ଦେଖୁନ୍ କେତେ ଅଛେ, ପୁରା ସ୍ପେସ୍। ଆଉ ଇତାର ତ ପଛୁଆଡ଼େ ମୁଇଁ କରିଛେଁ ସିଟ୍କେ, ଫେର୍ ବି ସ୍ପେସ୍ ଦେଖୁନ୍ କେତେ ଅଛେ, ପୁରା ଭରପୁର ସ୍ପେସ୍ ଅଛେ। ଏଟା ଗୋଟେ ଲାଇଟ୍ ଦେଇଛେ ଦେଖୁନ୍, ଏଟା ଦେଖୁନ୍ ସ୍ପେସ୍ କେତେ ବଢ଼ିଆ ଅଛେ। ଇନ କିଛି କଣ୍ଟ୍ରୋଲ୍ସ ନାଇଁନ, ଜଷ୍ଟ ଆପଣ ପାୱାର ୱିଣ୍ଡୋକେ କଣ୍ଟ୍ରୋଲ କରିପାରବେ ପଛର ରିୟର ସିଟ୍ରେ ବସିକିରି। ଆଉ ବେଷ୍ଟ ହେଲା ଇନ ଦେଖୁନ୍ ହେଡରେଷ୍ଟ ମାନେ ଦେଇଛେ, ମାନେ ବେସ୍ ମଡେଲରେ ଆପଣମାନଙ୍କୁ ଥ୍ରୀ ହେଡରେଷ୍ଟ ମିଲିଯିବା। ତାନୁ ବେଷ୍ଟ ଫିଚର ଆଉ କାଣା ମିଲବା ଆପଣମାନଙ୍କୁ କହୁନ୍? ବେଷ୍ଟ ଫିଚର୍ସ ଅଛେ ଏଇଟା। ତାପରେ ଆପଣମାନଙ୍କୁ ପୁରା କମ୍ପଲସରି ସିଟ୍ ବେଲ୍ଟ ମିଲୁଛେ ରିୟର, ପୁରା ସବୁ ପ୍ୟାସେଞ୍ଜର ଲାଗି ସିଟ୍ ବେଲ୍ଟ ଅଛେ ଦେଖୁନ୍। ଆଉ ସ୍ପେସ୍ ତ ବହୁତ ବଢ଼ିଆ ଅଛେ, ଆଉ କାଣା କହେମି। ତାପରେ ଇନ ଗୁଟେ ଚାର୍ଜର ମିଲିଯିବା ଦେଖୁନ୍। ରିୟର ଏସି ନାଇଁ ମିଲେ, ଏଟା ଆମର ଡେଲ୍ଟାରେ ବି ନାଇଁ ମିଲେ, ଜେଟା ଆଲଫାରେ ମିଲସି ରିୟର ଏସି। ଆଉ ଏଇଟା ହେଲା ସିଗମା, ପୁରା ବେସ୍ ଭେରିଏଣ୍ଟ, ଭ୍ୟାଲୁ ଫର୍ ମନି ଭେରିଏଣ୍ଟ ଯଦି କଥା ଲାଗମା ବେଲେ ଆମେ। ତ ଏବେ ଆମେ ଡିଜାଇନ ଦେଖଲା, ଫ୍ରଣ୍ଟ ଦେଖଲା, ଆଉ ଆମେ ଦେଖମା ପୁରା ରିୟରଟା। ଆଉ ରିୟରଟା ଏନ୍ତେ କିଛି ଅଛେ। ଇନ ଯଦି ଚାହେମା ବେଲେ ଦେଖୁନ୍, ଇନ ଗୋଟେ କ୍ରୋମ୍ ଆଏସି, ଇନ କ୍ରୋମ୍ ଲଗେଇ ପାରମା, କ୍ୟାମେରା ଲଗେଇ ପାରମା, ଇନ ଇନଷ୍ଟଲ କରି ପାରମା। ଏଇଟା ଆପଣଙ୍କର ଟେଲ୍ ଲ୍ୟାମ୍ପ ହେଇଗଲା। ଆଉ ଏନ୍ତେ କିଛି ଅଛେ ଦେଖୁନ୍, ରିୟର ଭ୍ୟୁ ଏନ୍ତେ ହିଁ ଅଛେ। ତ ଆପଣମାନେ ଯୁଡ଼ି ରହିଥୁନ୍, ଇତାର ମୁଇଁ ଆପଣମାନଙ୍କୁ ପ୍ରାଇସ୍ ବତାମି ଲାଷ୍ଟରେ। ଆଉ ଏଇଟା ଦେଖୁନ୍, ଏନ୍ତେ କିଛି ଅଛେ। ଦେଖବାର୍ ଲାଗି ତ ଗାଡ଼ି ବହୁତ ସୁନ୍ଦର ଅଛେ, ପ୍ରିମିୟମ ଅଛେ ଗାଡ଼ି, ଆପଣମାନଙ୍କୁ ଚଲାବାର୍ ଲାଗି ବି ଡ୍ରାଇଭିଂ, ଯଦି ମୋର୍ ନିଜର ଏକ୍ସପିରିଏନ୍ସ ବି କହେମି, ଗାଡ଼ି ଚଲାବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ମାନେ ପୁରା ଦମଦାର ଚଲସି ଗାଡ଼ି ବୋଲେନୋ। ତ ଯେନ୍ ମାନେ ୟୁଜ୍ କରୁଥିବେ ଆପଣମାନେ ଜାନି ବି ଥିବେ, ଆଉ ଯେନ୍ ମାନେ ଭାବୁଛନ୍ ଫାର୍ଷ୍ଟ ଟାଇମ୍ ବାୟର ହନ୍, ତ ବୋଲେନୋ ନେମି ନି ନେଇ ହେନ୍ତେ ଭାବୁଛନ୍ ବୋଲେ ବୋଲେନୋ ଆପଣମାନଙ୍କର ବେଷ୍ଟ ଗାଡ଼ି ଏ। ଆପଣମାନେ ଆସୁନ୍, ବୋଲେନୋ ଆରାମସେ ଦେଖୁନ୍। ତ ବୋଲେନୋର ଯଦି ଆମେ ଏକ୍ସ ସୋରୁମ୍ର କଥା ଲାଗମା ବୋଲେ 6,73,000 ଅଛେ, ଯେନ୍ଟା କି ଛଅଟା ଏୟାରବ୍ୟାଗ ବାଲା। ଷ୍ଟାଣ୍ଡାର୍ଡ ଆପଣଙ୍କୁ ସିକ୍ସ ଏୟାରବ୍ୟାଗ ମିଲିଯିବା ବୋଲେନୋରେ। ଆଉ ଏଇଟା ହେଲା ପୁରା ବେସ୍ ମଡେଲ ଏ। ଏବେ ତ ଫିଚର୍ସ ମାନେ ଚେଞ୍ଜ ହେଇଛେ, ଷ୍ଟାଣ୍ଡାର୍ଡ ସିକ୍ସ ଏୟାରବ୍ୟାଗ ଆସିଯାଇଛେ। ଆଉ ଏଟାକେ ଯଦି ଅନ୍ ରୋଡ୍ର କଥା ଲାଗମା, ଯେନ୍ତା କି ex showroom, RTO, insurance, FASTag, accessories ବି 25,000, ତାର ସାଙ୍ଗେ ସାଙ୍ଗେ ଏକ୍ସଟେଣ୍ଡେଡ୍ ୱାରେଣ୍ଟି ବି ଯଦି କଥା ଲାଗମା ବେଲେ ଆପଣମାନଙ୍କୁ ସବୁ ମିଶିକରି ଅନ୍ ରୋଡ୍ ମାତ୍ର କେତେ ହେଇଥିବା? ମାତ୍ର 8,08,000ରେ ଆପଣମାନଙ୍କୁ ବୋଲେନୋ ସିଗମା ମିଲିଯିବା, ପ୍ରିମିୟମ ଗାଡ଼ି, ହ୍ୟାଚବ୍ୟାକ୍ ପ୍ରିମିୟମ ଗାଡ଼ି। ଆଉ ପ୍ରାଇସ୍ ତ ବହୁତ ବଢ଼ିଆ ଅଛେ। ତାର ସାଙ୍ଗେ ସାଙ୍ଗେ ଇ ମାସର ଅଫର୍, ଯେନ୍ଟା କି ଏବେ ଇ ମାସ ହେଲା ଯେନ୍ଟା କି ଅଗଷ୍ଟ ମନ୍ଥ, ଆଉ ଅଗଷ୍ଟ ମନ୍ଥର ଅଫର୍ ଯଦି କଥା ଲାଗମା ବେଲେ ଏବେ 40,000ର ଆପଣମାନଙ୍କୁ ଅଫର୍ ଅଛେ, ନାହେଲେ ଆପଣମାନେ 50,000ର ଏସେସରିଜ୍ ଲଗେଇ ପାରବେ। ତ ବେଷ୍ଟ ଅଛେ ଗାଡ଼ି ଆପଣମାନଙ୍କର ଲାଗି। ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ବାୟର ଅଛନ୍ ତ ଆପଣମାନେ ଆସୁନ୍, ଗାଡ଼ି ଦେଖୁନ୍, ବହୁତ ବଢ଼ିଆ ଗାଡ଼ି ଅଛେ। ବସିକି ଦେଖୁନ୍, ଟେଷ୍ଟ ଡ୍ରାଇଭ୍ ନେଇକି ଦେଖୁନ୍, ତାପରେ ଆପଣମାନେ କହେବେ କେନ୍ତା ଲାଗଲାଟା। ଆଉ ଯଦି ଆପଣମାନଙ୍କୁ ଏଇ ଭିଡ଼ିଓ ଭଲ୍ ଲାଗଲା ବେଲେ ଆପଣମାନେ ନିଶ୍ଚୟ କମେଣ୍ଟ କରବେ। ଆଉ ଆପଣମାନେ କେନ୍ ଗାଡ଼ି ଦେଖବାର୍ ଚାହୁଁଛନ୍ ମତେ କମେଣ୍ଟ କରବେ, ନେକ୍ସଟ ସେ ଗାଡ଼ିର ଭିଡ଼ିଓ ଆନମି। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ଲାଇକ୍ ଆଣ୍ଡ ସେୟାର କରବାକେ ନାଇଁ ଭୁଲବେ। ରହୁଛି ମୁଇଁ, ଟାଟା, ବାଏ ବାଏ।